ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସଭେ ଭଲ୍ ହେଇକି ଥିବେ, ଆମେ ବି ଭଲ୍ ହେଇକିରି ଅଛୁଁ। ଆଉ ଆଜି ଦିନ ହଉଛେ ରବିବାର, ଟାଇମ୍ ବାଜିଲାନ 7:30। ଆଉ ମୁଇଁ ସକାଲୁ ସବୁ କାମ୍ ସରେଇ ଦେଇଛେଁ। ଆର୍ ଇହାଦେ ମୁଇଁ ଚାହା ରୁଟି ବନେଇ ବି ଦେଲିନ, ମୁଇଁ ଭିଡିଓରେ ନି ଦେଖେଇ। ଆଉ ନନୀ ଆଉ ତାର୍ ବାପା ଯାଇଛନ୍ ଗାଧି ଦୁକାନ ଯିବାର୍ ଲାଗି। ଆଉ ଚାଲ ଆଜିର୍ ଭିଡିଓକେ କଣ୍ଟିନ୍ୟୁ କରୁଁ। ତ ମୁଇଁ ଇହାଦେ ବାଛୁଛେଁ ଚେଁ ଶାଗ୍। ଚେଁ ଶାଗ୍ ବେଲେ ଆମର୍ ଇନେ ଚେଁ ଶାଗ୍ ବଲସନ୍, ଇଟା ହଉଛେ ଲଲିତା ଶାଗ୍। ତ ମୋର୍ ମୁହଁ ଟିକେ ନାଇଁ ଦିଶତେ ବେଲେ ଫେର୍ ଉପର୍ କରିଦେଲି ମୋବାଇଲ୍। ଆଉ ଏଟା ମୁଇଁ ରାନ୍ଧମି ଉଇଲ୍ ପାତଲଘଣ୍ଟା ଦେଇକରି। ଆର୍ ଆଜି ଆମ ଘରେ ଅଛି ବହୁତଟେ ବାସି, ମୁଇଁ ହେଥିର୍ଲାଗି ଭାତ୍ ନି ରାନ୍ଧି, ଆଉ ଖାଲି ଶାଗ୍ ଆଉ ଚିପ୍ସ ଛାନି ଦେଇଥିନି। ଆଉ ମୁଇଁ ଭିଡିଓ ଥି ସେୟାର କରମି, ଦେଖୁନ୍। ଏଟା ଅଧାକେ ବାଛମି ଆଉ ଅଧାକେ ରଖିଦେମି, ସବୁ ନେଇ ରାନ୍ଧେ। ତ ଏଇଟା ମୁଇଁ କହୁଥିନି, ବାକି ସାଉଣ୍ଡ ଶୁଭଉଥିଲା, ହେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଦେଇଛେଁ, ସାଉଣ୍ଡ ଅଫ୍ କରିଦେଇକରି। ଆଉ ଖାଲି କହଲାଟା ହେଇଥିଲେ ବି ଦେଇଥିତି। ଆଉ ସେ ମଝିନେ ନନୀ ଆସିକରି ଗେଁ ଗେଁ କରି ରଡୁଥାଏ ଯେ ସେ ସାଉଣ୍ଡ ପଲେଇ ଆସିଛେ, ମୁଇଁ ହେଥିର୍ ଲାଗି ଅଫ୍ କରିଦେଇଛେଁ। ତେହେରୁ ମୁଇଁ ପିଠଉକେ ବାଟି ଆନିଥିନି ଦେଖ, ଆର୍ ମୁଇଁ ଚିପ୍ସରେ ନେଇଛେଁ କର୍ଲା, ବାଇଗନ୍ ଆଉ କାଣା ଗା, ଆଉ କାଣା ନେଇଥିଲି, ହଁ, କଦଲୀ ଆରୁ ଉଇଲ୍। ଲାଷ୍ଟ ମୁଇଁ ପିଠଉ ଅଗଲି ଗଲେ ଉଇଲ୍ ଦୁଇଟା କାଟିକି ପକେଇଦେମି। ତ ଏଥିନେ ଦେଇଦେମି ମସଲା ଗୁଣା ଟିକେ, ହଲ୍ଦି ଗୁଣା ଟିକେ, ନୁନ୍ ଟିକେ ଆଉ ପିଠଉ ଦେଇକରି ଏଟାକେ ଭଲସେ ଇହାଦେ ମିଶେଇଦେମି। ମୁଇଁ ହାତେ ନାଇଁ କରି ଭଲସେ ଏଟାକେ ସାନିଦେମି। ଆଉ କର୍ଲା ମୁଇଁ ଚାଁଛି ଚାଁଛି କରି କର୍ଲା ନେଇଛେଁ, ବେଶୀ ପିତା ନି କରି ବୋଲିକରି। ତ ଚାଲ ଭଲସେ ଏଟାକେ ମିଶେଇଦେମା। ତ ଦେଖ, ମିଶିଗଲା ପୁରା ଭଲସେ, ଆଉ ପିଠଉ ବି ସରସରା ହେଇଛେ। ତ ଇହାଦେ ମୁଇଁ ବସେଇ ଦେଇଛେଁ କଢ଼େଇନେ ତେଲ୍, ତେଲ୍ ବି ହେଇଗଲାନ ଗରମ୍। ତେଲ୍ ପୁରା କୁହୁଲିବାର୍ ତକ୍ ଗରମ୍ ହେଇଗଲା, ତେହେରୁ ଦେଇଦେମା। ପହେଲା ମୁଇଁ ଛାନିଦେମି କଦଲୀକେ। ଏନ୍ତା କରି ସବୁଆଡ଼େ ପକେଇଦେମି। ତ କଦଲୀକେ ଏନ୍ତା କରି ହିଁ ଛାନଲେ ମତେ ଭଲ୍ ଲାଗ୍ସି, ଭାଜଲେ ମତେ ଭଲ୍ ନି ଲାଗେ, କଞ୍ଚା କଞ୍ଚା ଭଲିଆ ଲାଗ୍ସି ଆଉ ସିଝି ନି ପାରେ ଭଲସେ। ତ ଆଉ ତେଲେନେ ଛାନିଦେବ ବେଲେ ପୁରା ସିଝି କରି ପୁରା ଚିପ୍ସ ବାଗୁର୍ ହେଇଯାଏସି, ବେଲେ ଭଲ୍ ଲାଗ୍ସି। ପୁରା ଚିପ୍ସ ବାଗୁର୍ କୁରୁମ୍ କୁରୁମ୍ କରବା ବେଲେ ଭଲ୍ ଲାଗ୍ବା। ପୁରା ହେନ୍ତା କରି ହିଁ ମୁଇଁ ଛାନ୍ମି ଦେଖ। ତ ଦେଖ, ପୁରା କିସମି ହେଇଗଲାନ, ପୁରା କୁରୁମ୍ କୁରୁମ୍ କରବା ଇହାଦେ କାଢ଼ିଦେଲେ। ବାକି ଥାଲି ଢାବିକି ରଖିଦେନି ବେଲେ ପୁରା ଲେସେଡ଼୍ ହେଇଗଲା। ଲେସେଡ଼୍ ଗଲା ବେଲେ ପୁରା ନରମ୍ ହେଇଗଲା, ଭଲ୍ ଲାଗଲା। ତ ଦେଖ, ଏନ୍ତା କରି ଭଲସେ ଲେହେଟା ପୁଲଟା କରି କରି ଚାରି ସାଇଡ଼୍କେ ଯେନ୍ତା ହେବା, ତ ପୁରା ମୋର୍ ଚାରିଆଡ଼େ ହେଇଗଲା ବେଲେ ଇହାଦେ ଘିଚି ଦେମି, ଇଟାକେ କାଢ଼ିଦେମି, କାଢ଼ିକରି ରଖିଦେମି ଆଉ ଥରେ ଫେର୍ ଛାନ୍ମି। ତାର୍ ସେଟା କାଢ଼ିକରି ରଖିଦେମି। ତାପରେ ଇନେ ମୁଇଁ ପକଉଛେଁ ବାଇଗନ୍, ବାଇଗନ୍ ଦେଇ ଦଉଛେଁ। ତ ତେଲ୍ ଦେଖ କେନ୍ତା ଗରମ୍ ଅଛେ, ଆର୍ ଏନ୍ତା ଗରମ୍ ଥିଲେ ହିଁ ଭଲ୍ ଲାଗ୍ସି। ଆଉ ମୁଇଁ ଇନେ ଦୁଇ ପହରେ ଭଏସ୍ ଓଭର୍ ଦଉଛେଁ, ବେଲେ ନନୀକେ ଶୁଏଇଛେଁ, ଟିକେ ଇଗ୍ନୋର୍ କରବ, କୁଲର୍ର ହାବା ବାଜୁ, ତାର୍ ସାଉଣ୍ଡ ହଉଥିବା ବେଲେ, ସଁ କରି କରି ସାଉଣ୍ଡ ହଉଥିବା, ମୁଇଁ ଜାନିଛେଁ, ତ ଟିକେ ଇଗ୍ନୋର୍ କରବ। ତ ଦେଖ, ଏନ୍ତା ଚାରିଆଡ଼େ ଯେନ୍ତା ହେଇଯିବା ହେନ୍ତା ଲେହେଟି ପୁଲଟି ଦେଲି। ଆଉ ଇଟାକେ ବି ମୁଇଁ କାଢ଼ି ଦଉଛେଁ, କାଢ଼ିକି ରଖିଦେମି। ତେହେରୁ ଦେଖ, ପକେଇଦେନି କର୍ଲା। ତ କର୍ଲାକେ ବି ମୁଇଁ କାଢ଼ିଦେମି। ତେହେରୁ ଦେଖ, ଉଇଲ୍ ଦୁଇଟା ପିଠଉ ଅଗଲି ଯାଇଥିଲା ବେଲେ ଉଇଲ୍ ଦୁଇଟା କାଢ଼ି କରି, କାଟି କରି ସେଟା ବି ମୁଇଁ ଛାନି ଦେଇଛେଁ, ଇଟାକେ ବି କାଢ଼ିଦେମା। ତ ଦେଖ, ଆର୍ ସବୁଠାରୁ ବେଶୀ ଟେଷ୍ଟି ବେଲେ ବାଇଗନ୍। ଆଉ ଅଏଲ୍ ଲାଗୁଥିଲା। ତାପରେ ଇଥି ଇ କଢ଼େଇନେ ଏକା ମୁଇଁ ଶାଗ୍ ରାନ୍ଧମି ବେଲେ ତେଲ୍ ଯଥାକଥା ବେଶୀ ହେଇଯାଇଛେ, ତ କାଢ଼ିଦେମି, ଦୁଇ ତିନ୍ ଡୁଆ ଭଲିଆ କାଢ଼ିଦେମି ତେଲ୍। କାଢ଼ିକରି ମୁଇଁ ଇଆଡ଼େ ଗିନା ଗୁଟେନେ ତେଲ୍‌କେ ରଖିଦଉଛେଁ, ସିତଲି ଗଲେ ଡବାନେ ଛାନି କରି ଭରିଦେମି। ତ ଦେଖ, ପୁରା ଚାର୍ ଡୁଆ ତେଲ୍ କାଢ଼ିଛେଁ ବେଲେ ଭାବ କେତେ ତେଲ୍ ଦେଇକରି ନି ଛାନୁଥିନି। ଆଉ ଶାଗ୍‌ଟା ମୋର୍ କମ୍ ଏ, ହେଥିର୍ଲାଗି କମ୍ ତେଲ୍‌ରେ ରାନ୍ଧମା। ତ ଇନେ ପକେଇଦେନି ସୁର୍ଷୋ। ସୁର୍ଷୋ ଫୁଟିଗଲା ପରେ ଦେଇ ଦଉଛେଁ ମିର୍ଚା ଦୁଇଟା। ତାପରେ ଦେଇଦେମି ପିଆଜ୍, ମୁଇଁ ମିଡ଼ିୟମ୍ ସାଇଜ୍‌ର ଦୁଇଟା ପିଆଜ୍ ନେଇଛେଁ। ପିଆଜ୍‌କେ ପୁରା ଲାଲ୍ କରି ଭାଜିଦେମା। ତ ପିଆଜ୍ ପୁରା ଲାଲ୍ ହେଇଗଲା। ପୁରା ଦେଖ, କଲର୍ ଚେଞ୍ଜ ହେଇଗଲା ପିଆଜର। ତେହେରୁ ପକେଇଦେମା ପାତଲଘଣ୍ଟା। ମୁଇଁ ଛୋଟ୍ଟେ ପାତଲଘଣ୍ଟା ନେଇଛେଁ। ଆଉ ଲଲିତା ଶାଗରେ ପାତଲଘଣ୍ଟା ଟିକେ ଦେବ ବେଲେ ପୁରା ଭଲ୍ ଲାଗ୍ସି, ପିତକୁରା ପିତକୁରା ନାଇଁ ଲାଗେନ ଶାଗ୍। ତ ନୁନ୍ ଟିକେ ବାଗୁ ଦେମି, ନାଇଁ ହେଲେ ଶାଗ୍ ନେ ବେଶୀ ନୁନ୍ ହେଇଯାଏସି। ଗୁଟେ ଥର ମୁଇଁ ଶାଗ୍ ରାନ୍ଧିଥିଲି ଯେ ପୁରା ନୁନ୍ ଚୋରକୋ ହେଇଯାଇଥିଲା, ହେନ୍ତା ନୁନ୍ ଦେଇଦେଇଥିଲି। ତ ଦେଖ, ଭଲସେ ଏଟାକେ ମିଶେଇ ଦେମା। ମିଶିଗଲା ପରେ ପୁରା ଦେଖ, ପାତଲଘଣ୍ଟା ପୁରା ସିଝି ଯାଇଛେ। ପୁରା ଦେଖ, ମୁଇଁ ଏନ୍ତା କେଞ୍ଚି ଦଉଛେଁ ପାତଲଘଣ୍ଟାକେ। ତେହେରୁ ଇହାଦେ ପକେଇଦେମା ଶାଗ୍। ଦେଖ, ଶାଗ୍‌କେ ମୁଇଁ ଧୁଇ କରି ରଖିଦେଇଥିଲି ନ। ତ ଏବେ ପକେଇଦେମା ଶାଗ୍। ଆଉ ଶାଗ୍ ମୁଇଁ କମ୍ ହି ନେଇଥିନି, ଆଉ ସେଥିନେ ଫେରି ସିଝିଯିବା ଯେ ତ ନାଇଁ କହନ, ପୁରା ଲଟକି ଯିବା କେନ୍ ତରାନେ ଯେ ଜନା ନାଇଁ ପଡ଼େ। ଆର୍ ଉଇଲ୍ ପାତଲଘଣ୍ଟା ସରସରା ହେଇଥିଲା ବେଲେ ଭଲ୍ ଲାଗୁଥିଲା ଶାଗ୍। ତ ଏନ୍ତା କରିଦେଲେ, ଏନ୍ତା ଝାରି ଝାରି ଦେଲେ ଶାଗ୍ ପୁରା ବଢ଼ିଆ ଛଣା ଛଣା ହେଇକରି ସିଝିବା, ନାହେଲେ ଶାଗ୍ ପୁରା ଢେଣା ମୁଡ଼ା ହେଇଯିବା। ତ ମୁଇଁ ଏନ୍ତା ହିଁ ଶାଗ୍ ଖଟିସି, ମତେ ଭଲ୍ ଲାଗ୍ସି। ତାପରେ ଦେଖ, ମୁଇଁ ଆମ୍ ଚାଞ୍ଚୁଛେଁ ଖାଇବାର୍ ଲାଗି। ଇହାଦେ ଆମ୍ ଖାଏମୁ ଆମେ ଦୁଇ ଲୁକ। ତାପରେ ଦେଖ, ଆମ୍ ଖଉଛୁଁ ଇହାଦେ। ଆର୍ ବହୁତ ରାଗ୍ କରୁଥିଲା ଆରେ ବୁଆ, ଯେନ୍ ରାଗ୍ ଯେ ନାଇଁ କହନ, ମୁଇଁ ତ ସିଟି ମାରି ମାରି ଖେଇଛେଁ କରି କରି। ତାପରେ ଆମର୍ ପୂଜା ଏଇଟା ମୋବାଇଲ୍ ଦେଖୁଛେ, ସେ ଭିଡ଼ିଓ କରସି, ମୁଇଁ ତାର୍ ସେ ଖେଲୁଥିଲା ବେଲେ ସେ ଭିଡ଼ିଓ ଏକା ଦେଖୁଛେ ସେ। ତ ଇଟା ହଉଛେ ସନ୍ଧ୍ୟା ଟାଇମ୍‌ର ଭିଡ଼ିଓ। ଇଟା ବାଜିଥିଲାନ 4:30। ତ ଇନ ମୁଇଁ ଚାଉଲ୍ ଲଗଉଛେଁ, ଆଉ ମୁଇଁ ଚଉଲ୍‌କେ ତିନ୍ ଥର୍ ଧୁଇ କରି ହେନ୍ତା। ହେନ୍ତେ ହିଁ ମୁଇଁ ଚାଉଲ୍‌କେ ଧୁଇ ଦେସି ଆଉ ପାଏନ୍ ଦେଇକରି ବସେଇ ଦେସି, ସେ ଗ୍ୟାସ୍ ତ ସରବା ବଲସି ଆଉ। ତ ଇହାଦେ ମୁଇଁ ଚଉଲ୍ ଲଗେଇଦେଲି, ତାପରେ ତାକେ ପୁରା ହାର୍ଡ ହେଇଯାଇଛେ ବରଫ। ତ ମୁଇଁ ଯେନ୍ତା କି କହିଥିଲି, ମୁଇଁ ସେମାନେ ଆନିଥିଲେ ପାଏ ପନିର୍, ତ ସେଥିରୁ ମୁଇଁ ଅଧାକେ ରାନ୍ଧିଥିନି ଆଉ ଅଧାକେ ରଖିଥିନି। ବେଲେ ଦୁଇ ଲୋକର୍‌ଟା, ହେଥିର୍ ଲାଗି ଅଧା ରାନ୍ଧିକରି ଅଧା ଥୋଇ ଦେଇଥିନି। ତ ଇହାଦେ ମୁଇଁ କାଟି ଦଉଛେଁ ପନିର୍, ଆଉ ପନିର୍‌କେ ପୁରା ଛୋଟ୍ ଛୋଟ୍ କରି କାଟ୍‌ମି। ପନିର୍ ମଟର କରି ମୁଇଁ ସେଇ ଏକା ସେମ୍ ହିସାବରେ ରାନ୍ଧ୍‌ମି, ଯେନ୍ତା ମୁଇଁ କାଲି ଦେଖେଇଥିଲି ଭିଡ଼ିଓରେ। ତ ଇଟା କାଟିଦେନି ପାତଲଘଣ୍ଟା ଗୁଟେ, ଛୋଟ୍ ଛୋଟ୍ କରି ପତଲା ପତଲା କରି କାଟିଦେନି ପୁରା, ଯେନ୍ତା କି ସିଝିଯିବା। ତେହେରୁ କାଟ୍‌ମି ପିଆଜ୍ ଗୁଟେ। ତ ସେମାନେ କରୁଥିଲେ କାମ୍ ବେଲେ ସିଆଡ଼େ ଟିକେ ଦେଖୁଥିନି ଆଉ ଫେର୍ କାଟୁଥିନି ମୁଇଁ। ତ ଦେଖ, ଉଇଲ୍‌କେ ବି ଏନ୍ତା କାଟିଦେମି ଚୁପା ହିଟେଇ କରି। ଏଇଟା ହସୁଥିନି, କାଣା ଗୁଟେ କହିଲେ ଯେ, ଆଉ ଖଡ଼ର ଖାଡ଼ର ଢଡ଼ର ଢାଡ଼ର କରୁଥିଲେ, ନାହେଲେ ଦେଇଥିତେ ବି ସାଉଣ୍ଡ, ହେଥିର୍ ଲାଗି ନେଇ ଶୁଣେଇନ। ତ ଦେଖ, ଏଇଟା ଉଇଲ୍‌କେ ମୁଇଁ କାଟି ଦଉଛେଁ। ତ ଇହାଦେ ମୁଇଁ ନଉଛେଁ ମସଲା। ମସଲାଥି ମୁଇଁ ନଉଛେଁ ଜିରା, ଧନିଆ, ଲେସୁନ୍, ଅଦା, ଉଇଲ୍ ଆଉ ଶୁଖା ମିର୍ଚା। ମୁଇଁ ହେତ୍କି ହିଁ ମସଲା ବାଟ୍‌ମି, ବେଶୀ କିଛି ନାଇଁ ବାଟେ। ତ ମୁଇଁ ଇହାଦେ ଯାଉଛେଁ ମସଲା ବାଟି। ମସଲା ବାଟି କରି ଆସ୍ଲା ପରେ ଭିଡ଼ିଓ ମୁଇଁ ଦେଖାମି ପୁରା ଫୁଲ୍। ଆଉ ଆଜି ରେସିପି ନାଇଁ ଦେଖେନ, ହେନ୍ତେ ବି ମୁଇଁ କାଲି ଦେଖେଇଥିଲି ପନିର୍‌ର ରେସିପି। ଆଉ ଆଜି ଆଉ କାଣା ଦେଖାମି? ମୁଇଁ ସେହି ସେମ୍ ପ୍ରୋସେସ୍‌ରେ ହିଁ ଏକା ଇ ପନିର୍‌କେ ରାନ୍ଧିଦେମି, ପନିର୍ ଚନାକେ। ତ ଇହାଦେ ଭଏସ୍ ଓଭର୍ ଦେଲା ବେଲେ ଭାଗିଗଲା ଲାଇଟ୍।